ଅଛୁଁ ସାଇରଜା ପାହାଡ଼ର ପାଦ ଦେଶରେ ଅଛୁଁ। ଆମର୍ ପଛ ସାଇଡ୍ ଆଡ଼େ ପ୍ରାୟ ଅଧ କିଲୋମିଟର ଆଗାଡ଼େ ଆମର୍ ଅଲେଖ ମହିମା ମଠ ଅଛେ, ଯେନ୍ଟାକି ମନ୍ଦିର ଅଛେ। ଆମେ ଏବେ ଗୁମ୍ଫା, ସାଇରଜା ଗୁମ୍ଫା ଅଭିମୁଖେ ଯାତ୍ରା କର୍ମୁ। ଏବେ ଆମେ ଗୁମ୍ଫାର ପୁରା ଉପରେ ଅଛୁ। ଆପଣମାନେ ଦେଖିପାରୁଥିବେ, ବିରାଟ ବଡ଼ ପାହାଡ଼ ପୁରା। ଗୁମ୍ଫା ଭିତରେ ପ୍ରବେଶ କରବାର ଅନୁଭୂତି ଗୁଟେ ନିଆରା ପ୍ରକାର ଏ। ମୁଇଁ ବି ଇଟା ଗୁମ୍ଫା ଭିତରେ ଅଛେଁ, ମୁଇଁ ବି ପ୍ରବେଶ କରବି ଏବେ। କେତେ ଜଣ ଭିତରେ ଅଛୁ ଦେଖ। ଇଟା ପିଲାମାନେ ଏବେ ହେ ତଲକେ ଯାଇଥିଲେ, ଇଟା ପ୍ରସ୍ଥାନ କରୁଛନ୍, ବାହାରୁଛନ୍ ପୁରା। ଶୋଇକିରି ବାହାରୁଛନ୍, ଆପଣମାନେ ଦେଖୁନ୍ ଇଟା। ଆମେ ପୁରା ଗୁମ୍ଫାର ପୁରା ଭିତରେ ଅଛୁଁ। ଆମର୍ ତଲେ ଆହୁରି ବି ରାସ୍ତା ଅଛେ, ଆଉ ସାମନା ଆଡ଼େ ଅଛେ, ସିଆଡ଼େ ବାହାରବାର ରାସ୍ତା, ଇଆଡ଼େ ବି ଅଛେ। ଆଉ ବହୁତ ସୁନ୍ଦର ଏକ୍ସପିରିଏନ୍ସ ରହେବା, ଅନୁଭୂତି ରହେବା। ମାନେ ଯେତ୍କି ସଦସ୍ୟ ଅଛନ୍, ସେ କାନ୍ଦଲାନ, ପ୍ୟାଣ୍ଟ ସାର୍ଟ ପୁରା ମଇଳା। 40 ପିଲା ଅଛନ୍। ହେରି ରାସ୍ତା ଅଛେ ଦେଖ। ସମସ୍ତଙ୍କୁ ଅନୁରୋଧ, ଜୀବନରେ ଥରେ ଇ ସାଇରଜା ଗୁମ୍ଫାକେ ସିଓର ଭିଜିଟ୍ କରୁନ୍। ପ୍ରାଚୀନ ଗୁମ୍ଫା ଏ, ଯେନ୍ଟାକି ଦୀର୍ଘ 2-3 ହଜାର ବର୍ଷ ପୂର୍ବର ଗୁମ୍ଫା। ଜୟ ମା ସମଲେଇ! ଇ ଗଳି ଭିତରେ ଗଲିଛ। ବାହାରି ପାରମା କି ନି ଦେଖ ବୋ। ବିରାଟ ବଡ଼ ଗୁମ୍ଫା। ଏନେ ଶୁଇକିରି ଯାଇ ଲାଗ୍ବା କାଁ ବୋ? ଏ ବେଲେ, କେନ୍ ଆଡ଼େ ରାସ୍ତା ରେ? ଯେନ୍ ମାନେ ବି ଇ ସାଇରଜା ଗୁମ୍ଫାକେ ଏକ୍ସପ୍ଲୋର କରବାର୍ ଲାଗି ଚାହୁଁଛନ୍, ସମ୍ବଲପୁରରୁ ପ୍ରାୟ 60 କିଲୋମିଟର ହେବା। ଆପଣ ଜମନକିରା ରାସ୍ତା ଦେଇକରି ବି ଆସିପାରେ, ଆମର୍ ଲଇଡା ରାସ୍ତା ଦେଇକରି ବି ଆପଣ ଆସିପାରବେ। ଏଟା କେନାଡିପାରୁ ବି ଆପଣ ଜଙ୍ଗଲ ରାସ୍ତାରେ ଆସିଲେ ଇ ଗୁମ୍ଫାକେ ପହଞ୍ଚି ପାରବେ, ବିଞ୍ଜିପାଲିରୁ ବି ଇ ରାସ୍ତାକେ ପହଞ୍ଚି ପାରବେ। ଆଉ ଆପଣ ଆସୁନ୍। ଆଉ ଇଥିର୍ ମେଳା ହଉଛେ ବୈଶାଖ ଚତୁର୍ଦ୍ଦଶୀ ଆଉ ପୂର୍ଣ୍ଣିମା ଦିନ, 2 ଦିନ ହେସି। ପୂର୍ଣ୍ଣିମା ଦିନ ଆସିଲେ ଆପଣମାନେ ଗୁମ୍ଫାର ଏକ୍ସପ୍ଲୋର କରିପାରବେ।